ପିଲାମାନେ, ଆଜି ନୂଆ ଅରୁଣିମା ବହିର ଆଉ ଗୁଟେ ଗପ ଶୁଣମା, ପିମ୍ପୁଡ଼ି ଆଉ ଝିଣ୍ଟିକା। ହେଲା, ପିମ୍ପୁଡ଼ି ମାନେ ଚାଟି ଆମେ କହେସୁଁ, ଝିଣ୍ଟିକା ମାନେ ଝିଟକା କହେସୁଁ, ନାଇଁ? ତ ଦେଖ, ଏଟା ଗୁଟେ ପିମ୍ପୁଡ଼ି ଯାଉଛେ। କାହିଁ ଯାଉଛେ ଦେଖ, ଖାଇବାର ଜିନିଷ ଗୁଟେ ଗୁଟେ କରି ଉଠେଇ ଉଠେଇ ଆନୁଛେ, ଆଉ ଯେନୁ ସେ ରହୁଥିସି ତାର୍ ଘର, ସେନୁ ସେ ସାଏତି ସାଏତି ସବୁକେ ରଖୁଛେ। କାଁ କରି ଜାନିଛ? ଯେନୁ ସେ ରହୁଥିସି ନା, ସେନୁ ଥଣ୍ଡା ହେଲେ ବହୁତେ ବରଫ ପଡ଼୍ସି। ବେଲେ ଖାଇବାର ଜିନିଷ କିଛି ନାଇଁ ମିଲେ। ସବୁଆଡ଼େ ଯେତ୍କି ଘାସ ଥିବା, ଖାଇବାର ଜିନିଷ ସବୁ ତାର୍ ନାଇଁ, ସବୁ ବରଫ ଥି ଢାକି ହେଇଯାଏସି। ସେଥିର୍ଲାଗି ସେ ଆଗରୁ ଆନିକରି ରଖୁଥିସି। ତ ଯେତେବେଲେ ସେ ତାର୍ ଖାଇବାରଟା ଆନି ଆନି ରଖୁଥିସି, ସେତ୍କି ବେଲେ ଝିଟକା ଗୁଟେ ଦେଖ୍ସି, ଯେନ୍ଟାକି ଝିଣ୍ଟିକା, ହେଁ। ସେ ଦେଖୁଥିସି, ବଲବା କି ଇ ପିମ୍ପୁଡ଼ିଟା ଭକୁଆ ଅଛି, ଖାଇବାରଟା ନେଇ ନେଇ କାଁ କରି ରଖୁଛେ ଘରେ, ଆଉ ମୁଇଁ କେନ୍ତା ବଢ଼ିଆ ଖେଲୁଛେଁ ଇନୁ, ଆଉ ସେ ଯେ କାମ୍ କରୁଛେ। ମୁଇଁ ତ ଆରାମସେ ଶୁଇଛେଁ, ଯେତେବେଲେ ଭୋକ୍ କଲେ ଯାଇକରି ଖାଇ ଆସୁଛେଁ, ଆଉ ମସ୍ତ ଶୁଇଛେଁ ଆଉ ଖେଲୁଛେଁ। ଇତାକେ ଦିନେ ଅଟକାମି କହେଲା, ଆଉ ସେ ତାକେ ଅଟକାଲା ଆଉ କହେଲା, "ପିମ୍ପୁଡ଼ି, ତୁମେ କାଣା କରୁଛ? ଖାଇବାରଟା ଗୁଟେ ଗୁଟେ ନଉଛ ଆଉ ଘରେ ରଖୁଛ। କାଁ କରବ ହେତ୍କିଟି ଖାଇବାରଟା ନେଇକି ରଖୁଛ? ଯେତେବେଲେ ଭୋକ୍ କଲେ ତ ଖାଇବ, ଆରୁ କାଣା ନେଇକି ରଖୁଛ?" କହେଲା। ବେଲେ ପିମ୍ପୁଡ଼ି କହେଲା, "ଯେତେବେଲେ ଖାଦ୍ୟ ନାଇଁ ମିଲେ, ବାହାରେ ନାଇଁ ମିଲେ ବେଲେ କେନ୍ତା କର୍ମା? ଆଗରୁ ନାଇଁ ରଖିଥିମା ବେଲେ କାଁ ଖାଏମା ଆମେ? ସେଥିର୍ଲାଗି ମୁଇଁ ନେଇକି ରଖୁଛେଁ, ଆଉ ସାଇତିକି ରଖୁଛେଁ। ଯେତେବେଲେ ବରଫ ପଡ଼ବା ତ ନାଇଁ ମିଲେ ନା, ତୁମେ ବି ଚାଲ ମୋର୍ ସାଙ୍ଗେ, ଆଉ ଖାଇବାରଟା ନେଇ ନେଇକରି ରଖବ ତୁମେ," କହେଲା। ଝିଣ୍ଟିକା, "ନାଇଁ, ନାଇଁ, ମୁଇଁ ତୋର୍ ବାଗି ଭକୁଆ ନୁହେଁସେ, ଆଉ ମୁଇଁ ନାଇଁ ଯାଏ ତୋର୍ ସାଙ୍ଗେ," କହେଲା। "ମୁଇଁ କାହିଁ ଯିମି? ମୁଇଁ ତ ଯେତେବେଲେ ଭୋକ୍ କରୁଛେ ଯାଇକରି ଖାଉଛେଁ, ଆଉ ମୁଇଁ ଖେଲୁଛେଁ। ଦେଖ କେନ୍ତା ବଢ଼ିଆ ଖରା ହଉଛେ, ଉଦୁଉଦିଆ ଖରା ହଉଛେ, ବଢ଼ିଆ ଖେଲୁଛେଁ। ଆଃ, ତୁଇ ମୋର୍ ସାଙ୍ଗେ ବି ଖେଲବୁ ଆ," କହେଲା। ବହୁତେ କହେବା ତାହାକେ ଝିଣ୍ଟିକା, ମୋର୍ ସାଙ୍ଗେ ଖେଲବା, ମୋର୍ ସାଙ୍ଗେ ସାଙ୍ଗ ହେବା ଭାବିକରି। କିନ୍ତୁ ପିମ୍ପୁଡ଼ି ଝିଣ୍ଟିକାର କଥା ନାଇଁ ମାନି। "ତୁମେ ଖାଦ୍ୟ ନାଇଁ ରଖ ବୋଲି କାଣା ମୁଇଁ ବି ନାଇଁ ରଖେ କେଁ? ମୁଇଁ ତୁମର୍ କଥା ନାଇଁ ମାନେ, ଆଉ ମୁଇଁ ଅଳସୁଆ ନାଇଁ ହୁଏ। ଅଳସୁଆ ସବୁବେଲେ ଦୁଃଖ ପାଏସି," କହେବା। ସତ୍କେ ସତ୍ ଥଣ୍ଡା ଯେତେବେଲେ ଶୀତ ଦିନ ଷ୍ଟାର୍ଟ ହେବା, ବରଫ ପଡ଼ବା। ଦେଖ, ସବୁଆଡ଼େ ବରଫ ପଡୁଛେ, ସବୁଆଡ଼େ ଧୋବ୍ ହେଇଗଲା, ଖାଇବାର୍ ଜିନିଷ ନାଇଁ ମିଲଲା କିଛି। ତ ଝିଣ୍ଟିକା ଏଟା ଭୁକେ ଥରୁଛେ, ଆଉ ଥଣ୍ଡା ବି ଲାଗୁଛେ, ସବୁଆଡ଼େ ବରଫ ପଡୁଛେ, ଥଣ୍ଡା ଲାଗ୍ବା। କେନ୍ତା ଥରୁଛେ ଦେଖ। ଆଉ ମତେ କେତେଟେ ଭୋକ୍ କଲାନ, ଖାଇବାର୍ ଜିନିଷ ନାଇଁ ମିଲବା କିଛି, ମୁଇଁ କାଣା ଖାଏମି, ମୁଇଁ କାଣା ଖାଏମି ବୋଲି ଏଇଟା ଭାବବା। ଆଉ ପିମ୍ପୁଡ଼ି ନିକେ ଯାଇକରି ଖାଦ୍ୟ ମାଗମି ଆଉ ଖାଏମି ବଲବା। ମାଗବା ବେଲେ ପିମ୍ପୁଡ଼ି କିଛି ନାଇଁ କହି ପହେଲା ଆନିକରି ଦେବା, ଖ ବଲବା। ଆଉ ତାହାକେ କହେବା, କିଏ, ପିମ୍ପୁଡ଼ି କହେବା ଝିଣ୍ଟିକାକେ, ତୁମେ ତ ମୋର୍ ସାଙ୍ଗେ ନାଇଁ ଗଲ, ମୁଇଁ ତମକୁ କହେଲି ବୋଲି ବୁଝାବା। ଯଦି ରଖିଥିତ ଖାଇବାରଟା, ଏନ୍ତା ଅସୁବିଧା ହେଇଥିତା କେଁ? ଆଉ ଆଗରୁ ମୁଇଁ ଚିନ୍ତା କଲି ବୋଲି ସିନା ରଖିଥିଲି ଯେ ତୁମେ ଖାଇଲ, ଚାଲ ମୁଇଁ ତୁମକୁ ଆହୁରି ଦେମି ବଲବା। ଆଉ ଯେତ୍କି ରଖିଥିବା କିନି ଖାଇବାରଟା, ସେଥିରୁ ଅଧା ତାହାକେ ଦେବା। ନିଅ, ଏଇଟା ରଖିଥିବ ଆଉ ଖାଇବ କହେବା। ବେଲେ ଝିଣ୍ଟିକା ସବୁ ନେଇକରି ଘରକେ ଯିବା। ଦେଖ, ସୂର୍ଯ୍ୟ ଉଦୟ ହେଲେ ଖରା ହେଲା, ଖରା ହେଲେ କାଣା ହେବା? ବରଫ ତଲି ଯିବା ସବୁ, ଆଉ ପାନି ହେଇଯିବା, ନାଇଁ? ତ ଦେଖ, କେନ୍ତା ବଢ଼ିଆ ଘାସ ଫେର୍ ଦିସ୍ଲା, ସବୁଆଡ଼େ ଶାଗୁଆ ଶାଗୁଆ ଦିଶୁଛେ। ତ ପିମ୍ପୁଡ଼ି ଫେର୍ ବାହାରଲା, ହେଁ, ଝିଣ୍ଟିକା ଥିଲା ବାଟେ। ତ ଝିଣ୍ଟିକା ତାହାକେ କହେଲା, ଆଉ ପିମ୍ପୁଡ଼ି ଭାଇ, ଆଜିଠାନୁ ଆମେ ଦୁଇ ଜଣ ସାଙ୍ଗ ହେମା, ଆଉ ମୁଇଁ ତୁମର କଥା ମାନମି, ଆଉ ଅଳସୁଆ ନାଇଁ ହୁଏ। ଆଉ ଚାଲ ଦୁଇ ଜଣ ଫେର୍ ଖାଇବାରଟା ଆନମା, ଆଉ ରଖିଥିମା ସାଏତି କରି ଫେର୍ ଶୀତ ଦିନର୍ ଲାଗି କହେବା। ତ ପିମ୍ପୁଡ଼ି ଦେଖ ଖାଇବାରଟା କେନ୍ତା ନଉଛେ। ଦୁଇ ଜଣ ଫେର୍ ସାଙ୍ଗ ହେଲେ, ପିମ୍ପୁଡ଼ି ଆଉ ଝିଣ୍ଟିକା। ତ ଆମେ କାଣା ଶିଖ୍ଲା ଏତୁ? ଅଳସୁଆ ଦୁଃଖ ପାଏ।